ଗାଇସ୍, ମୋର୍ ନାଁ ଅନିତା। ମୁଇଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ କରୁଛେଁ, ଭିଲେଜ୍ ବ୍ଲଗର୍କେ। ଆପଣମାନେ କେନ୍ତା ଅଛନ୍, ମତେ କମେଣ୍ଟ କରିକିନା ନିଶ୍ଚୟ ଜନାବେ। ମୁଇଁ ତ ବହୁତ ଭଲ୍ ଅଛେଁ। ତ ଇଟା ଦେଖୁଥିବେ, କିଛି ମୁଇଁ ଦେଖଉଛେଁ ଆପଣକେ, ମାନେ ଇଟା ସକାଲ ଟାଇମ୍ ଏ। ତ ସୂର୍ଯ୍ୟ, ସକାଲ ଟାଇମ୍, ସନ୍ଧ୍ୟା ଟାଇମ୍ ଏଇଟା। ତ ସୂର୍ଯ୍ୟ ଡୁବୁଥିଲେ ସେଇ ଟାଇମ୍ରେ ମାନେ ବହୁତ ଭଲ୍ ଦିଶୁଥିଲା। ଟିକେ ଖାଇମି। ନାଇଁ ଖାଏ, ନାଇଁ ଖାଏ ତ। ଦେ ଟିକେ, ଟିକେ ଦେ ମା, ଦେ ତ ଟିକେ ମତେ। ଡାକ ତ ତୋର୍ କାਕੇ ଟିକେ ଡାକ। ଆ, ଆ। ବ ଏଠି ବ। ବ ପାଖ। ବ। ହଁ। ମାକେ ମାଙ୍ଗ ତ। ମାଙ୍ଗ, ମାଙ୍ଗ। ଦେ ବଲ୍। ମା ଟିକେ ଖୁଆଇ ଦେ ତ। ଆ। ଆ। ନାଇଁ। ନାଇଁ ଖାଏ। ଦେ ତ ଟିକେ ଖାଇମି ଦେ। ତ ଏନୁ ଦେଖିପାରୁଥିବେ, ଏଇଟା ମୋର୍ କାଲୁ ଆଏ। ତ ଆମର୍ ଘରେ ଏଇଟା ପୋଷିଛନ୍ ତାକେ। ତ ସେ କେନ୍ତା ମାନେ ଆକ୍ଟିଭିଟି କରୁଛେ, ଆପଣ ଦେଖିପାରୁଥିବେ। ହ୍ୟାଣ୍ଡସେକ୍ କରିଦେ ତ। ଆଉ ସେ ମା'ଙ୍କ ସାଙ୍ଗେ ମାନେ କାହାକେ ସେ ସେୟାର ନାଇଁ କରେ ଏଣ୍ଡ ଖାଉଥିଲା ବେଲେ। ତ ଏଇଟା ଆମେ ଗୋଟେ ଦିନ ମାଛ ମାରି ଯାଇଥିଲୁ। ତ ଜାଲି ମାଛ ମାରି ଯାଇଥିଲୁ ବନ୍ଧକେ। ଆପଣଙ୍କର ମାନଙ୍କର ଆଡ଼େ ବନ୍ଧକେ କାଣା କହେସନ୍ ଯେ ମୁଇଁ ତ କହି ନାଇଁ ପାରେ। ତ ଆମର୍ ଆଡ଼େ ବନ୍ଧକେ ବନ୍ଧ କହେସନ୍ କି ନଦୀ କହେସନ୍ ଯେ ମତେ କମେଣ୍ଟ କରିକିନା ଜନାବେ। ତ ମୋର୍ ଇ ଛୋଟିଆ ଛୋଟିଆ ଭିଡ଼ିଓ ଯଦି ଆପଣମାନଙ୍କୁ ପସନ୍ଦ ଆସ୍ବା, ତ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ତ ଆପଣମାନେ କେନ୍ତା ଅଛନ୍, ମତେ ସେଟା ବି କମେଣ୍ଟ କରିକିନା ଜନାବେ। ଆଉ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ସେଟା ବି ମତେ କମେଣ୍ଟ କରିକିନା ଆପଣମାନେ ଜନାବେ। ତ ଆପଣଙ୍କର ଆଡ଼େ କେନ୍ତା କେନ୍ତା ଲକଡାଉନ୍ ଚାଲିଛେ, ଆପଣ ବତାବେ। ଆମର୍ ଲକଡାଉନ୍ରେ ତ ଏନ୍ତା ସବୁ ମାଛ ମରା ସବୁ ଚାଲିଛେ। ଆଉ ଇ ବନ୍ଧ ବି ବେଶୀ ଦୂର୍ ନାଇଁ ନ, ଘର୍ ପାଖେ ହିଁ ଅଛେ। ତ ବେଶୀ ଦୂର୍ ନାଇଁ ନ, ବନ୍ଧ ପାଖେ ହିଁ ଅଛେ। ତ ବନ୍ଧ ପାଖେ ବି ଅଛେ। ତ ଆପଣଙ୍କର ଆଡ଼େ କେନ୍ତା କେନ୍ତା ବର୍ଷା ବୁର୍ଷି ହଉଛେ କି ନାଇଁ, କେନ୍ କେନ୍ ସାଇଡ଼୍ ଆଡ଼େ ବର୍ଷା ହଉଛେ, କମେଣ୍ଟ କରିକିନା ଜନାବେ। ତ ଏଇଟା ଫିର୍ ୟସ୍ ବୋଲିକିନା ଗୋଟେ ମାନେ ସାଇକ୍ଲୋନ୍ଟେ ଆସିଛେ, କେନ୍ତା ହେବା, ମାନେ ଏଇଟା କିଛି ଜିଲ୍ଲା ମାନଙ୍କୁ ତ ଏଇଟା ବହୁତେ ପ୍ରଭାବ ପଡ଼ିଛେ। ତ କାହାର କାହାର ଆଡ଼େ ବର୍ଷା ହଉଛେ, କାହାର କାହାର ଆଡ଼େ ମେଘୁଆ ପାଗ କରିଛେ, କମେଣ୍ଟ କରିକିନା ସମସ୍ତେ ବତାବେ। ଆଉ ସମସ୍ତେ କେନ୍ତା ଅଛନ୍, ମତେ ସେଟା ବି କହେବେ। ଆଉ ପ୍ଲିଜ୍, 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 ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଥିବା ବେଲେ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ଼୍ରେ ବେଲ୍ ଆଇକନ୍କେ ଦବେଇ ଦେବେ। ତ ଦେଖୁନ୍, ଏଇଟା ଛୋଟ୍ ଛୋଟ୍ ମାଛ୍ ମାନେ ଲାଗିଛନ୍, ତ ସେଟାକେ ନେଟ୍ରୁ ବାହାର୍ କରୁଛନ୍। ଦେଖିପାରୁଥିବେ। ଆଉ ମୋର୍ ଏଇଟା 2-4 ଦିନର ଛୋଟ୍ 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 ଭିଡ଼ିଓ ମାନେ ଏଇଟା ମୁଇଁ ଭିଡ଼ିଓ ସୁଟ୍ କରିଛେଁ। ତ ମୁଇଁ ବହୁତ ଜଲ୍ଦି ମୋର୍ ଡେଲି ବ୍ଲଗ୍ସକେ, ମାନେ ଡେଲି ବ୍ଲଗ୍ସ ମୁଇଁ ମାନେ କରବାକେ ଯାଉଛେଁ। ବହୁତ ଜଲ୍ଦି ମୁଇଁ ଡେଲି ବ୍ଲଗ୍ସ ବି କରବି। ଆଉ କରମି। ତ ମୋର୍ ଭିଡ଼ିଓ ଯଦି ଆପଣମାନକେ ଟିକେ ଭଲ୍ ଲାଗିଥିବା ବେଲେ ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ପ୍ଲିଜ୍ ମତେ ଟିକେ ସପୋର୍ଟ କରବେ, ଯେହେତୁ କି ମୁଇଁ ଆଗକେ ପଲାମି। ଆଉ ଆପଣମାନେ କମେଣ୍ଟ କରବେ, ଯେହେତୁ କମେଣ୍ଟ କରବେ। ଆଉ ଆପଣମାନେ ମୋର୍ ଭିଡ଼ିଓକେ ଦେଖୁଛନ୍, ମୁଇଁ ଜାନି ପାରୁଛେଁ, ବଟ୍ ଆପଣମାନେ ସବସ୍କ୍ରାଇବ୍ ନି କରବାର୍, ତ ସବସ୍କ୍ରାଇବ୍ ପ୍ଲିଜ୍ କରିଦେବେ, ଯେନ୍ଟା କି କମେଣ୍ଟ କରବେ, ଲାଇକ୍ କରବେ, ଯେନ୍ଟା କି ମତେ ମୋଟିଭ୍ ମିଲବା ଆଗକେ ଭିଡ଼ିଓ ନେଇକିନା ଆସବାର୍ ଲାଗି। ତ thank you.